ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁ, ଆଶା କରୁଛେଁ ଆପଣମାନେ ବି ଭଲ୍ ହେଇକି ଥିବେ। ତ ଆଜି ହଉଛେ ମଙ୍ଗଳବାର, ଆରୁ ଆମେ ତ ସକାଲୁ 3 ବଜେ ଉଠନୁ ଆଜି। ସବୁଦିନ କି ମୁଇଁ 5:30 କି 6 ବଜେ ଉଠ୍ସି, ଆଜ୍ ପୁରା 3 ବଜେ ଉଠଲି। 3 ବଜାରୁ ଉଠି କରିକିନି ଧାନ୍ ଗିର୍ଲୁ। କାଲି ଯେନ୍ ଧାନ୍ ସିଝା, ବୁତରା ହେଇଥିଲା ଚୁଡ଼ା କୁଟାବାର୍ ଲାଗି, ଚୁଡ଼ା କୁଟେଇ ନେଇଛନ୍। ଆରୁ ତାପରେ କିନି ବିଜଲି ମଲକିଲା, ହେଁ, ବିଜଲି ମଲକିଲା, ଟିକେ ବିଗ୍ ବାଗ୍ ବିଗ୍ ବାଗ୍ ଗଲା କି ପାଏନ୍ ଫେନ୍ ମାରବା ବୋଲିକରି ସବୁ ଘିଚା ଘୁଚି କରିକିନା ଫେର୍ ପାଏନ୍ ନି ମାରଲା, ପାଏନ୍ ନି ମାରଲା। ଦୀପ କିନି ଏତେ ବଡ଼ ଜରି ଗୋଟେ ଧରଲା, ଆମ୍ ବେଟି ଯାଇଥିଲେ, ଟିଂ ଟିଂ ଟିଂ, ଗୁଟେ ଆମ୍ ନେବେ, ଫେର୍ ଖୁସ୍ ଖୁସ୍ ଭାଗି ଆସଲେ, କେନ୍ ଗୁଟେ ବେଟି ନେଲା ନା ରେ ଆମ୍ କେ ବୋଲିକରି। ତ ଫେର୍ କିନି ଆରୁ ଟିକେ ଗଲାକେ ଧୁକା ଘଟି ଗଲା, ଧୁକା ଘଟି ଗଲା ଯେ ମସ୍ତ ଧୁକାତି ଶୁଇଲେ ବିଚରା। ଆମେ ସବୁ ଲୋକ୍ ଆମ୍ ବେଟି ଯାଇଥିନୁ, ଏତେ ସାରା ଆମ୍ ବେଟି ଆନିଛୁ, ଆପଣମାନଙ୍କୁ ବି ଦେଖାମି। ଫେର୍ ଆମ୍ ରସ୍ ଚିପମୁ ଆର୍ ସୁକାମୁ। ଆଜକାଲ୍ ଖରା ଦିନେ କିନି ଆମେ ସବୁ ଲୋକ୍ ଘର୍ କହୁଛେଁ, ରାନ୍ଧି ବାଢ଼ି ସାରଲେ କିନି, ସବୁ ଲୋକ୍ ଆମ୍ ମାନେ ବାହାର୍ କରସୁଁ, ଗୁଟେ ଜାଗାରେ ବସସୁଁ, କଥା ହେଇ ହେଇ ଆମ୍ ରସ୍ ଚିପସୁଁ, ଫେର୍ ସୁକାସୁଁ। ହେଇଟା ପ୍ରୋସେସ୍ ଚାଲିଥିସି ଖରା ମାସ୍ ସାରା, କାରଣ ଆମ୍ ଗଛ୍ ପାଖାପାଖି ଆମର୍ ଘର୍ ମାନେ ଅଛି, ହେଥିଲାଗି। ମୁଇଁ ତ କଥା ଭଲସେ ହେଇ ନି ପାରବାର୍, ମୋର୍ ଗାଲ୍ ଇଟା ଫୁଲି ଯାଇଛେ, ହେଥିଲାଗି। ଦାନ୍ତ୍ ଦରଦ୍ ଟିକେ ଟିକେ କମଲା ନା, କାଲି ଫେର୍ ମେଡିସିନ୍ ଘିନି ଆନିଥିନି କିନି, ହେଥିଲାଗି ଖାଇନି ଟିକେ। ତ କେତେଟି ମେଡିସିନ୍ ଖାଉଛେଁ ଯେ ଇଟା ନାଇଁ ଦିଶବାର୍ ଇ ଲୋକକେ। ଫେର୍ କହେସନ୍ ଯେ କିନି ନାଖଡ଼ା କରୁଛୁ। ଆରେ ଯେନ୍ ଲୋକ୍ ସବୁବେଲେ ପଟର୍ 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 କଥା ହଉଥିସି, ସେ ଲୋକର୍ କଥା ଯଦି ଟିକେ କମ୍ ହେଇଯାଇଛେ, ସେ ଲୋକର୍ କଥା ଗେବଲେ ଗେବଲେ କଥା ହଉଛେ, ତ ଅଟୋମେଟିକ୍ ନିଜେ ଜାନିଯିବାର୍ କଥା ଯେ ପ୍ରୋବ୍ଲେମ୍ କାଣା ହେଇଛେ କାଁ ବୋଲିକରି। ଏନ ମୁଇଁ କହୁଛେଁ ରଡ଼ି ରଡ଼ି କରି ଯେ ମୋର୍ ଦାଁତ୍ ଦୁଖୁଛେ, ଦାଁତ୍ ଦୁଖୁଛେ ବୋଲିକରି, ଫିର୍ ବି କିନି ଲୋକେ ବିଶ୍ୱାସ ନାଇଁ ଲାଗବାର୍ ଯେ ମତେ ଦାଁତ୍ ଦୁଖୁଛେ ବୋଲିକରି। ନାଙ୍ଗର୍ କରୁଛୁ। ମୁଇଁ ନାଙ୍ଗର୍ କଲେ ମୁଇଁ କାହାକେ ଦେଖେଇ ନେମି, ମାନେ ପରର୍ ଲୋକ ସଙ୍ଗେ ମୁଇଁ କାଣା ଲଢ଼ମି, ମୋର୍ ଘରର୍ ଲୋକ୍ ହିଁ ମତେ ବିଶ୍ୱାସ ନାଇଁ କଲେ। ତ କଥା ବେଶୀ ହେଇ ନି ପାରବାର୍, ବହୁତ ମୁସ୍କିଲ୍ ସେ ମୁଇଁ କଥା ଟିକେ ହଉଛେଁ। ଆରୁ ଇଟା ପୁରା, ଇଟା ସବୁ ପୁରା ଦୁଖି ଯାଉଛେ। ଆରୁ ମୁଇଁ ରଡ଼ା କିର୍ଲା ବି ନାଇଁ ହେବାର୍, ସକାଲ ସକାଲ ପୁରା ମାନେ ରଡ଼ଲି ମୁଇଁ ଘାଏ। ତ ମୋର୍ ସଙ୍ଗେ କଲ୍ କଲ୍ ନାଇଁ ହୁଅ, ତମେ ନିକଲ, ତମେ ବାହାରକେ ଯ ଶୁଅ, ମୋର୍ ସଙ୍ଗେ କଚ୍ କଚ୍ ନାଇଁ ହୁଅ ବୋଲିକରି ଧୁକା ଗଟି ଯେତେବେଲେ ଦଉଥିଲା ହେତେବେଲେ ଜାନିଛ କିନି। ତ ତତେ କେନ ଦୁଖୁଛେ, ମାନେ ନାଇଁ ଦୁଖୁଥିଲେ ଟାବଲେଟ୍ ମାନେ 100-100 ଟଙ୍କାର ଘିନି ଆନତି ଆର୍ ଖାଇତି କେଁ କହ। ତିନଟା ଚାରଟା ଟାବଲେଟ୍ କେ 200-300 ଟଙ୍କା ନେଇଯାଉଛେ, ଜାନିଛ ପୁରା, ହେତେ ହେଭି ହେଭି ଟାବଲେଟ୍ ଖାଉଛେଁ। ଲେକିନ୍ ମୋର୍ ପାଖେ ପଇସା ନାଇଁ ହେବାର୍ ବୋଲିକରି ମୁଇଁ ହସ୍ପିଟାଲ୍ ଟିକେ ଯାଇ ନାଇଁ ପାରୁଛେଁ, ନାଇଁ ହେଲେ ଯାଇକରି କିନି ଡେଣ୍ଟିଷ୍ଟକେ ଦେଖିକରି। ଆମର୍ ଇ ସାଇଡ଼୍ ତ ଏଖଲା ଯାଇପାରେ ନାଇଁ, ମୋର୍ ବୁଆ ଘର୍ ସାଇଡ଼୍ ଫେର୍ ଏବେ ପାବନ୍ଦି ଜାନିଛ କିନି, ମୋର୍ ବୁଆ ଘର୍ ସାଇଡ଼୍ ଯାଇକରି ବି ଗଲେ କିନି ଏଖଲା ଯାଉଛୁ, ଏଖଲା ନାଇଁ ଯିମି ଯେ କାଁ ଗାଁ ଗୁଲା ଲୋକେ ସଙ୍ଗ୍ କରି କରି ଯିମି କାଁ ମୁଇଁ କହ? ନିଜେ ତ ସାଙ୍ଗେ ଯାଇ ପାରବେ ନାଇଁ, ଏଖଲା ଯିବ ବେଲେ ବି କଥା କହେବେ। ସତେ ଘାଏ ଲାଗ୍ସି, ଛାଡ଼ି ଦେଇକି ଯାଇତେ ଲାଗ୍ସି ସତେ। ଲେକିନ୍ ଲୋକ୍ କାଣା କହେବେ ବୋଲିକରି ନାଇଁ କାଁ ସବୁ କିଛି କେ ସହବାକେ ପଡ଼୍ସି ବୋଲିକରି ନାଇଁ କାଁ ମୁଇଁ ହେସି ଖରାପ୍। କିଛି ନାଇଁ, ଛାଡ଼, ଚାଲ ଭଏସ୍ ଓଭରରେ କଥା ହେମା। ବାକି ଆମର୍ ଘର୍ ଗଲେ ବି ଏବେ କହୁଛନ୍, ତୋର୍ ବୁଆ ଘରକେ ଏଖଲା ଯାଇ ପାରସୁ, ମୋର୍ ସଙ୍ଗେ ନି ଯାଇପାରୁ? ସଙ୍ଗେ ଚାଲ ବୋଲି ତ କହେସି, ଗୁଟେ ଲୋକ୍ ନାଇଁ ଗଲେ ପାଇ କରି କରି ନେମି କି ବସ୍ତା ଥି ଭରି କରି ନେମି? କାଁ କରବା ଏନ୍ତା ଲୋକ୍କେ, ମାନେ ଯେନ୍ ଲୋକର୍ ଚିଟ୍ ବି ତାର୍ ଆର୍ ପଟ୍ ବି ତାର୍ ଆର୍ କଥା କହେବାର୍ ବି ତାର୍ ଆଏ, ତ କାଁ କରମି କହ? ତ ଚାଲନ୍ ଫିର୍ ଯାହା ହେଇଯିବା ହେଇଯାଉ, ଦେଖମା। ଏନ୍ତା ମୋର୍ ଜୀବନ୍ ଯିବା ନା ସାୟଦ୍, ଜାନିଛ। ଏଥର ମୋର୍ ୟୁଟ୍ୟୁବ୍ ପେମେଣ୍ଟ ଆସିଲେ କିନି ପଲେଇ ଯିମି ହସ୍ପିଟାଲ୍କେ। ସେ ପୁରା ଏଇ ନରସିଂହନାଥର ବାହାନା କରିକିନା ଦାଁତକେ ଘିଚିକରି ଫିକିକରି ଆସ୍ମି। ଇ ଦାଁତ କେନ୍ ହେଲା ଦୁଖୁଛେ, ହେଟା ଘିନିବାର, ଇ ଦାଁତ ଏଇ ଦୁଖୁଛେ, ସାମ୍ନାଟା ଏଇଟା। ଚଲୋ, ଭିଡ଼ିଓ କଣ୍ଟିନ୍ୟୁ କରବେ। ପହେଲା ତ ଦୁଆର୍ ବନ୍ଧାଲି, ସିଆଡ଼େ ମା ଗାଧି କରି ଆସିଲେ ନା, ଆରୁ ଇନ ମୁଇଁ କାଣା କଥା ହଉଥିଲି ମୁଇଁ ନିଜେ ବି ନାଇଁ ଜାନେ। ଆରୁ ବାକି ମା ଗାଧି କରି ଆସିଲେ, ସେମାନେ ତୁଲସୀ ଗଛରେ ପାଏନ୍ ଦଉଥିଲେ। ସବୁଦିନ ପାଏନ୍ ନାଇଁ ଦେବାର୍ ଏବେ। ତୁଲସୀ ଗଛ୍ ଏଖାନ୍ ନାଇଁ ନା ସେନ, ଜାନିଛ କିନି, ଅଏଲା ଗଛ୍ ଯେ ତୁଲସୀ ଗଛ୍ ମରିଗଲା ନା, ଲେକିନ୍ ତାକର୍ ହି ମାନେ ଭାବନା ଅଛେ ଯେ ଇଲିକେ ଫେର୍ ଥରେ ଆଁକରିବା ବୋଲିକରି। ତ ଆମେ ବି ତୁମ୍ ପଇଛୁଁ, କେତେ କହେବ କହି କହି କରି, ଦଉଥ ପାଏନ୍ ପଛେ ଆପେ ଆଁକରିବା ହେଲେ ଆଁକରିବା ବୋଲିକରି। ତ ଏବେ ସେ ରୋଡ୍ ନିକେ ଆଁକରିଛେ, ବାକି ଫେର୍ ବି ନାଇଁ ମାନନ୍ ସେ। ତମେ, ମୁଇଁ କହେଲି ଦିନ୍ଟେ ବୋଲେ ତ ମଜାକ୍ ମଜାକ୍, ତମେ ଆଗ ଇନିକେ ରହୁଥିଲ ହେତିଲେ ଇନିକେ ତୁଲସୀ ଗଛ୍ ଥିଲା, ଏବେ ତମେ ରୋଡ୍ ନିକେ ରହୁଛ ହେତିଲେ ରୋଡ୍ ନିକେ ତୁଲସୀ ଗଛ୍ ଗଲା ନା, ହେନିକେ ପାଏନ୍ ରୁକବ ବୋଲିକରି କହେନି ଯେ କିନି, ଇନିକେ ଆଁକରିବା, ଦେଖବୁ ଆଁକରିବା ବୋଲିକରି କହେଲେ। ତ ସେଥିର୍ଲାଗି ସୁଖା ଜାଗାତି ପାଏନ୍ ରୁକୁଛନ୍ ଅଏଲା ଗଛ୍ ବୁନ୍ ତଲେ। କେବେ ତୁଲସୀ ଗଛ୍ ଆଁକରିବା ଯେ କେଜାନି, 2 ବର୍ଷ ତ ହେଇଗଲା ନା। ତ ବସ୍, ଆର୍ କାଣା କର୍ମା କହ। ତ ସବୁଦିନ୍ କାଁ ହେଲା ଯେ ପାଏନ୍ ନାଇଁ ଦିଅନ୍ କହୁଛେଁ, ସେଟା କିନି ଖେତ୍କେ ଯାଏସନ୍ ମହୁଲ୍ ଚାହାର୍ ବେଟି ସକାଲୁ ଉଠିକରି, ତ ହେଥିର୍ଲାଗି ପାଏନ୍ ନାଇଁ ଦିଅନ୍। ଆର୍ ମୁଇଁ ତ ନାଇଁ ଦେଖେଁ ବାବୁ, ମୁଇଁ ତ ନାଇଁ ହେଲେ ଆଏଜ୍ ସିନା ଲେଟ୍କେ ଉଠିଛେଁ, ବାକି ସବୁଦିନ୍ ଜଲ୍ଦି ଉଠ୍ସି। ଆଏଜ୍ ଜଲ୍ଦି ଉଠିଛେଁ, ଲେଟ୍କେ କାଣା ତାଲି, ଆଏଜ୍ ତ ଜଲ୍ଦି ହିଁ ଉଠିଛେଁ ମୁଇଁ। ଆଏଜ୍ ତ 3 ବଜାରୁ ଉଠିଛେଁ, ବାକି ଦିନ 5:30 ବଜେ ଏନ୍ତା ଉଠ୍ସି ବଲ ତ। ତାପରେ ଦୁଆର୍ ବନ୍ଧାନି, ତାପରେ ବେର୍ ସାଇଡ୍ ଆମର୍ ଇଟା ପତର୍ ମାନେ ପଡ଼ିଥିଲା, ଦେଖୁଛନ୍ ତ କେତେ ବତରେ ଇଟା ଅବସ୍ଥା ହେଇଥିଲା, ତ ସେଥିର୍ଲାଗି ମୁଇଁ ଇଟାକେ ବି ବନ୍ଧେଇଦେନି। ତ ଗୁଟେ କଥାଟେ କହେମି, ବହୁତ ଦିନରୁ କିନି ମୋର୍ ମନରେ ଗୁଟେ କ୍ୱେଶ୍ଚିନ୍ଟେ ସବୁବେଲେ ଆଏସି ଯେ ଲଭ୍ ମ୍ୟାରେଜ୍ କାଣା ଏତ୍କି ଖରାପ୍ ଏ କେଁ ବୋଲିକରି। ଦେଖ, ଦେବ୍ ଯଦି କାହାକେ ବାହା ହେଇକରି ଆଇଥିତେ, ତ ଆନିଥିତେ, ତ ବାହା ହେଇକରି ଆନିଥିଲେ କାଣା ଇ ସବୁ ପ୍ରୋବ୍ଲେମ୍ ନାଇଁ ହେତା କି ମୁଇଁ କାହାକେ ବାହା ହେଇକରି ଯାଇଥିଲେ କାଣା ଇ ପ୍ରୋବ୍ଲେମ୍ ନାଇଁ ହେତା କି ଦେବ୍ ମୁଇଁ ଯଦି ବାହା ହେଇଥିଲେ ଇ ସବୁ ପ୍ରୋବ୍ଲେମ୍ ଯାହା ବି ଆମର୍ ଭିତରେ ହେସି ପ୍ରୋବ୍ଲେମ୍? ଲୋକମାନେ ମତେ ବହୁତ କମେଣ୍ଟ କରସନ୍ ଯେ ଦିଦି, ଲଭ୍ ମ୍ୟାରେଜ୍ କରିଥିଲେ ଏନ୍ତା ପ୍ରୋବ୍ଲେମ୍ ହେସି ନା। ତାପରେ ଖରାପ ଖରାପ ବି କମେଣ୍ଟ ଆଏସି ଯେ ଲଭ୍ ମ୍ୟାରେଜ୍ କରିଥିଲେ ଏନ୍ତା ହେସି, ତତେ ଠିକ୍ ହେଇଛେ, ତୁଇ ତ ଲଭ୍ ମ୍ୟାରେଜ୍ କଲୁ ହେଥିର୍ ଲାଗି, ତୁଇ ତ ତୋର୍ ଇଚ୍ଛାରେ ବାଛି କରି ବିହା ହେଲୁ, ତୁଇ ତ ତୋର୍ ବୁଆ ମାର୍ ଇଚ୍ଛାତେ ବିହା ନାଇଁ ହେଲୁ, ତୋର୍ ସଙ୍ଗେ ତ ଏନ୍ତା ହେବାର୍ କଥା, ତୁଇ ତ ଏନ୍ତାଟା, ତୁଇ ହେନ୍ତାଟା। ତ ଗୁଟେ କଥା ମୁଇଁ କହେବାର୍ ଲାଗି ଚାହୁଁଛେଁ ଯେ ଲଭ୍ ମ୍ୟାରେଜ୍ ଏତ୍କି ଖରାପ୍ କେଁ କହ? ଯଦି ମୁଇଁ ଯାହା ଦେଖ୍ସି ଯେ ୟୁଟ୍ୟୁବ୍ରେ ବି ଦେଖ୍ସି ଆରୁ ମୋର୍ ରିଅଲ୍ ଲାଇଫ୍ରେ ବି ଦେଖ୍ସି ଯେ ଲଭ୍ ମ୍ୟାରେଜ୍ କରିଥିଲେ କିନି ଲୋକମାନେ ତାକର୍ ଛୁଆ ଟୁକେଲ୍ ମନକେ, ପିଲାମନକେ ସଙ୍ଗ୍ ନା କରାହନ୍ କଥାବାର୍ତ୍ତା। ପିଲାମାନକର୍ କିଛି ଫରକ୍ ନାଇଁ ପଡ଼େ, ପିଲାମାନେ ଯେନ୍ ଜାଗାଟା ହେ ଜାଗାରେ ଥିସନ୍, ଲେକିନ୍ ଟୁକେଲ୍ ମାନକର୍ ଲାଇଫ୍ କିନି ବହୁତ ଚେଞ୍ଜ ହେଇଯାଏସି। ଲୋକମାନେ କିନି ସଙ୍ଗ୍ ନାଇଁ କରାହନ୍, ଯାହା କଥା ହେଲେ ବି କିନି ନାଇଁ, ହେ ତ ଲଭ୍ ମ୍ୟାରେଜ୍ କରିଛେ, ସେ ଖରାପ୍ ଏଖା ହେଇଥିବା। ଲେକିନ୍ ମୁଇଁ ଗୁଟେ କଥା ବୁଝି ନାଇଁ ପାରେ, ଲଭ୍ ମ୍ୟାରେଜ୍ ଏତ୍କି ଖରାପ୍ କେଁଥି ଲାଗି? ୟୁଟ୍ୟୁବ୍ରେ ବି ମୁଇଁ ଦେଖ୍ସି ଯେ ନିକେ ରୂପା ପିଣ୍ଟୁ ହେଲା, କେତେ ବେଷ୍ଟ ଯୋଡ଼ି, ମାନେ ଆମର୍ ଓଡ଼ିଶାର କିନି ବେଷ୍ଟ ଯୋଡ଼ି ସେମାନକର୍ ଏଖା ଅଛେ। ତାପରେ ସବକର୍ ଘରେ କଲି ବାହାରିବା, ଲେକିନ୍ ତାକର୍ ଘରେ କେବେ କଲି ନାଇଁ ବାହାରେ। ତାପରେ ସସ୍ମିତା ମିଶ୍ର, ମୁକେଶ ରାନୀ, ଏବେ ଯେନ୍ ପ୍ରିୟା, କେନା ଗୁଟେ ଥିଲା, ସୁର୍ ନାଇଁ ଆସ୍ବାର୍ ମତେ, ତ ଯେନ୍ ଭୂତ୍ ଧରିଥିଲା ଯେ, ତ ଇମାନଙ୍କର୍ ଯେତେବେଲେ ଲଭ୍ ମ୍ୟାରେଜ୍ ହେଇଛେ ବୋଲିକରି ଯେତେବେଲେ ଲୋକମାନେ ଜାନସନ୍ କି ତାକର୍ ନଜରିଆ ବି ଚେଞ୍ଜ ହେଇଯାଇଥିଲା। ମୋର୍ ପ୍ରତି ବି ନଜରିଆ ଚେଞ୍ଜ ହେଇଯାଇଥିଲା ବୋଲ ତ ହେନ୍ତା ନାଇଁ, ଖାଲି ସେମାନଙ୍କର୍ ପ୍ରତି ନଜରିଆ ଚେଞ୍ଜ ହେଇଯାଇଥିଲା। ଲୋକମାନେ କିନି କଥା ପୁରା ମାନେ ଚେଞ୍ଜ ହେଇଯାଏସି। ତ ଆମର୍ ଭିତରେ ଯେନ୍ ପ୍ରୋବ୍ଲେମ୍ କିନି ମୁଇଁ ଜାନିଛେଁ ଯେ ଇଟା ଯେନ୍ କହେବାଟା ଠିକ୍ ନାଇଁ ସେ ବୋଲିକରି ମୁଇଁ ଜାନିଛେଁ। ତ ହେଥିର୍ଲାଗି ମୁଇଁ କିଛି ବି ମୋର୍ ନିଜି ଜୀବନର ମୁଇଁ ୟୁଟ୍ୟୁବ୍ରେ ସେୟାର୍ ନାଇଁ କରୁଥିନି। ମୁଇଁ ଯାହା ବି ଆମର୍ ଭିତରେ ହେଲା ବେଲେ ମୁଇଁ ବଢ଼େଇ ଚଢ଼େଇ କରି ପଛେ କହୁଥିନି ଯେ ନାଇକେ ଆମେ ଏତେ ଭଲ୍ସେ ରହେସନ୍। ଲୋକମାନେ ବି କହନ୍ ଯେ ବହୁତ ଭଲ୍ସେ ରହେସନ୍। ତ ମୁଇଁ ବାହାରେ ବି କେବେ କଥା ନାଇଁ ପକେଇଥିନି। ଯେତେବେଲେ ଅତିରୁ ଇତି ହେଲା ବୋଲି ସିନା ଆମର୍ ଗାଁର୍ ଲୋକ୍ ବି ଜାନ୍ଲେ ଆରୁ ଦେଶ୍ ଦୁନିଆର୍ ଲୋକ୍ ବି ଜାନ୍ଲେ କି ମୋର୍ ବୁଆ ମା ଘରେ ବି ଜାନ୍ଲେ। ତ ଯେତେବେଲେ ଆମର୍ ଦେବ୍ ଏଖା ହେନ୍ତା, ତ ନିଜର୍ ମେହେଜି କାଣା ଏ, ମୋର୍ ମେହେଜି ମତେ କେତେ ଭଲ୍ ପାଏସି, ମୋର୍ ଲାଗି କାଣା କର୍ସି, ସେ ଜିନିଷ୍ଟାକେ ନାଇଁ ଦେଖିକରି କିନି ଅଲଗା ଗୁଟେ ଲୋକର୍ କଥାକେ ଶୁନ୍ଲେ ଆରୁ ଅଲଗା ଲୋକ୍ ଜାଣା କହିଦେଲେ ହେଟାକେ ସତ୍ ଭାବ୍ଲେ, ଲୋକର୍ କଥାକେ ଧର୍ସନ୍ ବୋଲିକରି ଏଖା ଆମର୍ ଭିତରେ ସବୁ ପ୍ରୋବ୍ଲେମ୍, ନାଇଁ ହେଲେ ନାଇଁ ବି ହେତା। ତ ମୁଇଁ ସେତେବେଲେ ନାଇଁ କହୁଥିଲି, ଲେକିନ୍ ମୁଇଁ ଏକ୍ଚୁଆଲି ଲଭ୍ ମ୍ୟାରେଜ୍ କରିଛେଁ ବୋଲି ବି ନାଇଁ କହିଥିତି, ଲେକିନ୍ ମତେ ନାଇଁ ଲାଗ୍ଲା ଯେ ସେତେବେଲେ ଇଟା ଗୁଟେ ଗଲତ୍ ଜିନିଷ୍ ଏ ବୋଲିକରି। ବହୁତ୍ଟେ ଲୋକ୍ ସେ, ହଁ, ଆର୍ ଔରମିକାରଟା ଗୁଟେ ନାଇଁ କେଁ, ଓଡ଼ିଆ ଝିଅ, ନାଇଁ, ନାଇଁ, NRI ଔରମିକା କି କାଣା ଗୁଟେ ଏନ୍ତା ଚ୍ୟାନେଲ୍ ଥିଲା, ହେଁ, ତାକେ ବି ଲୋକ୍ କେତେ ଭଲ୍ ବୋଲନ୍। ସେ ଯେତେବେଲେ କହେଲା ନି କେଁ ଆମେ ଲଭ୍ ମ୍ୟାରେଜ୍ କରୁଛେଁ ବୋଲି, ତାକେ ବି ଲୋକ୍ ଖରାପ୍ କହେଲେ। ମୁଇଁ ବହୁତ୍ ଏନ୍ତା ୟୁଟ୍ୟୁବ୍ ଚ୍ୟାନେଲ୍ ମାନେ ଦେଖିଛେଁ ଯେ କିନି ଯେନ୍ ମାନେ ଯେତେ ବି ପରଫେକ୍ଟ ଥୋ ନାଇଁ କେଁ, ସେ ଯେତେ ବି ଘି ତି ଖୁଏଇ କରି ଗୁର୍ସେ ଅଞ୍ଚଉଥୋ, ଲେକିନ୍ ସେ ଯଦି ଲଭ୍ ମ୍ୟାରେଜ୍ କରିଛେ କିନି ସେ ଖରାପ୍ ହି ହେବା, ସେ କେବେ ଭଲ୍ ବି ନାଇଁ ପାରେ। ଆମର୍ ଘରେ ବି ହେଇଟା ବଲ ତ, ମୁଇଁ ବି ଯେତେ ଯାହା କରେନେ ବି ମୁଇଁ ଖରାପ୍ ହି ଦିସ୍ସି। ବାହା ହେଇକରି ଆସ୍ଲାଟା ମାନେ ଏନ୍ତା କାଣା ହେସି ଯେ ମୁଇଁ ବୁଝି ନାଇଁ ପାରେ ଯେ ସେମାନେ କିନି ଯେତେ ଖରାପ୍ ଥୋ, ମା ଘର୍ ତି ତାକର୍ 100ଟା କାଣ୍ଡ ବି ଥଉ, ଆରୁ ସେ ପିଲାମାନକର୍ ବି ଯେତେ ବି ଖରାପ୍ ଥଉ, ଲେକିନ୍ ସେ ଜୁଆଇଁ ବି ଭଲ୍ ଥିସି ଆର୍ ସେ ବହ ବି ଭଲ୍ ଥିସି ଯେ ମୁଇଁ ବୁଝି ନାଇଁ ପାରେ ଯେ ଇ ପରଫେକ୍ଟ ମଣିଷଟା କେନ୍ ଆଡ଼ୁ ଆଏସି। ମାନେ ଗୁଟେ ଟୁକେଲ୍ ଯଦି ବାହା ହେଇକରି ଖଟିଗଲା, ସେ ବହୁତ୍ ପରଫେକ୍ଟ ବନ୍ସି, ଲଭ୍ ମ୍ୟାରେଜ୍ କଲା ବେଲେ ସେ ଅନପରଫେକ୍ଟ ହେଇଯାଏସି। ଗୁଟେ ପିଲା ଯଦି ବାହା ହେଇକରି ଆସ୍ଲା ବେଲେ ସେ ବହୁତ୍ ଭଲ୍ ଥିସି, ଆରୁ ଯଦି ଲଭ୍ ମ୍ୟାରେଜ୍ କଲା ବେଲେ ସେ ବହୁତ୍ ଖରାପ୍ ଥିସି। ଯେ ମୁଇଁ ବୁଝି ନାଇଁ ପାରେ ଇ ସବୁ ଆଏସନ୍ କେନ୍ ଆଡ଼ୁ, ଯେନ୍ତା କି ଖରାପ୍ ଶାଶ୍ ଆର୍ ଭଲ୍ ମା ଯେନ୍ ବାହାରିଛନ୍, ହେନ୍ତା ଇ ଲଭ୍ ମ୍ୟାରେଜ୍ ଆର୍ ଆରେଞ୍ଜ ମ୍ୟାରେଜ୍ ଭିତରେ ଇ ଡିଫରେନ୍ସ କାଣା ହେଲା ଯେ? ତ ଲଭ୍ ମ୍ୟାରେଜ୍ ବାଲେକେ ବହୁତ୍ଟେ ହେନ୍ତା ଲୋକ୍ ଘୃଣା କାଏଁ ଯେ କରସନ୍, ମୁଇଁ ହେ ଗୁଟେ ଜିନିଷ୍ ବୁଝି ନାଇଁ ପାରେ, ଲୋକ୍ ଘୃଣା କାଏଁ ଯେ କରସନ୍। ତ ବସ୍ ହେଇଟା ମୋର୍ ମନରେ ଟିକେ ଥିଲା, ଯେନ୍ଟାକି ମୁଇଁ ଆପଣମାନଙ୍କର୍ ପାଖେ ରଖ୍ନି। ଆପଣମାନେ କହେବେ ଏତ୍କି ଗୁଡ଼ା ଆମ୍ ଦେଖୁଛନ୍ କିନି, ସବକର୍ ମର୍ଡର ହେଇଯାଇଛେ ଇଟା, ଆରୁ ସବୁ ଅଧା ଅଧା ହାଫ୍ ମର୍ଡର ହେଇଯାଇଛେ, ମରବାର୍ ବତରରେ ଅଛନ୍ ବଲ ତ। ଆଏଜ୍ ଯଦି ଇଟା ମନକେ ଯଦି ନାଇଁ ସଫା କର୍ମି, ମାନେ ସିର୍ସିରା ନାଇଁ ଚିପ୍ମି, ଇଟାର ରୁଧି ରୁଧ୍ରା ନାଇଁ ବାହାର୍ କର୍ମି, ଆର୍ ନାଇଁ ଅଟାମି ବେଲେ କିନି ଇଟା ସବୁ ଏନ୍ତା ଇଟା ହେଇଯିବା। ତ ଇଟା ମାନେ ଧୁଇ ଧୁଆ ସାର୍ନି, ଖୁରିନା ପତର୍ ଆମ୍କେ ଧୁଇନି, ତାପରେ ଗାଧା ବୁଡ଼ା କରି କରି କଥା ହେମି। ସୋ ଫ୍ରେଣ୍ଡସ୍, ଗାଧି ବୁଡ଼ି ସାରଲି, ତାପରେ ମତେ ଏତ୍କି ବୋତରେ ଦାନ୍ତ ଦରଦ ହେଲା କିନି ମୁଇଁ ମାନେ କାଣା କହେମି। ତ ଏବେ ଜଷ୍ଟ ମତେ ଟିକେ ଭଲ୍ ଲାଗୁଛେ। କାଁ କରୁଛୁ ଏଟା ଗାଡ଼ିକେ? ଏବେ ଜଷ୍ଟ ମତେ ଟିକେ ଭଲ୍ ଲାଗଲା, ତ ମୁଇଁ ବାହାରକେ ବାହାରିଲି। ଆରୁ ଜାନିଛନ୍, ଆଜି ପୁରା ବାଦଲ ପାଗ ହେଇଛେ। ପୁରା ଭିଡିଓ ବନାବାର୍ ଲାଗି ମୁଇଁ କେତେ ଦିନ ଏନ୍ତା ପାଗକେ ଟାକି ବସିଥିନି, ଲେକିନ୍ ଆଜି ଯେତେବେଲେ ସେ ପାଗ ହେଇଛେ କିନି ସେତେବେଲକେ ମତେ ମାନେ ଟିକେ ବି ଭଲ୍ ନାଇଁ ଲାଗବାର୍, ମାନେ ଦାନ୍ତ ଦରଦ ତ କମଲା ନା, ଲେକିନ୍ ମନ୍ ଭଲ୍ ନାଇଁ ଲାଗବାର୍। ତ ଦେଖୁଛ, ଆମର୍ ଅଟୋ ବାଲା ଅଟୋ ଅଛି ରେ, ଅଟୋର କିଛି ହାଲତ ନାଇଁ ନା। କାଁ ଆଜି ଘିନ୍ନୁ ରେ ଅଟୋ ତତେ, ଆମେ ସେ ଲୋକକେ ମହାଜନ କରିଦେନୁ। ସେ ଲୋକର୍ ଚାନ୍ଦି ହେଇଗଲା, ଖଟାରାକେ ବିକି କରି ଆମେ ଏକ ଠକେ ପଡ଼ନୁ। ତାମାନେ କେତେ ମାର, ଏ କେନ୍ ଆନଲା, ଇ ଚିନି କେନ୍ ଆନଲା, ଆରି ଲୋକ ପକେଇଛେ ଇଟା ଆମରଟା। ଜାଣା ନା ବାଟେ ପକେଇ ଦିଅନି କେଁ? ମେଣା ଛେନ ବିକି ନେବାର ଗାଡ଼ିକେ ଆମେ ଘିନି ଆନନୁ ଫିର୍। ଆର୍ ରଖିଛୁ ଲକେ 5 ମାସ୍ ହେଲେ ପାଖେ ଅଛି କହ, କେତେ ଟଙ୍କା କମେଇ ହେତା ନା 5 ମାସ୍ ଥି। ବମ୍ବେ ଯାଇଥିଲେ 5 ମାସ୍ ଥି 50,000 କମେଇ ହେଇ ସାରତା ନା, ସେ 50,000 କେ କେନ କନ୍ତରିଆ ଦେଇଥିଲେ ଆମର କେତେ ଟଙ୍କା କମେଇ ହେତା ନା, ଚାର୍ ନାଟେ ନାଇଁ କମାବାର୍। ଦେଖିଲେ ଜୀବନ ଚଲ୍ କରସି, ଲେକିନ୍ ଛାଡ଼ ଲାଗ୍ସି ମତେ। କେତେ ମୁଡ୍ ଦୁଖାମି। ତ ଚାଲନ୍ ଫିର୍, ଆଜ୍ ପାଗ ତ ବହୁତ ସୁନ୍ଦର ହେଇଛେ, ଲେକିନ୍ ମତେ କାଣା କହେମି, ଭିଡିଓ ବନାବାକେ ମନ୍ ହିଁ ନାଇଁ ଲାଗବାର୍। ଘରକେ ଆସ୍ଲି, ପହେଲା କାମ୍ ମୋର୍ ମାନେ ଚୁଆଁ ଶାଲ୍ରେ ସକାଲ୍ ପେସେ ଚୁଆଁ ଶାଲ୍ରେ ହିଁ ବେଲ୍ ବୁଡ଼୍ସି ଏନ୍ତା ଲାଗ୍ସି। ଏବେ ଚୁଆଁ ଶାଲ୍ରୁ ଗାଧି ବୁଡ଼ି ସାରି କରି ଯାଇଥିନି, ଫିର୍ ଚୁଆଁ ଶାଲ୍କେ ଆସ୍ଲି। ପାଏନ୍ ଘିଚ୍ମି, ଘରର୍ ଲାଗି ପାଏନ୍ ନେମି, ଚଉଲ୍ ଧୁଇ କରି ନେମି, ଚଉଲ୍ ଆରୁ ପାଏନ୍ ବସେଇଦେମି ବଲ, ମାନେ ଚଉଲ୍ ଆର୍ ପାଏନ୍ ଏକା ସାଙ୍ଗେ ବସେଇଦେମି। ଆର୍ ପାଏନ୍ ଘରର୍ ଲାଗି ପିଇବାର୍ ଲାଗି ନେଇକରି ଯିମି। ଖରା ଦିନେ କିନି ଆମେ ବୋତଲରେ ଫ୍ରିଜରେ ଭରସୁଁ କିନି, ତ ହେଥିର୍ ଲାଗି ଗୁଟେ ବାଲ୍ଟିନ୍ ପାଏନ୍ ଆମକେ ଦୁଇ ଟାଇମ୍ ହେଇଯାଏସି। ଆର୍ ଯଦି ଇନର୍ ପାଏନ୍ ପିଇବ ବେଲେ କିନି ନାଇଁ ବି ପୁରତା, ତ ଗୁଟେ ବାଲ୍ଟିନ୍ ପାଏନ୍ ହେଇଯାଏସି ଆରାମସେ। ଆମେ ତ ଚୁଆଁ ଶାଲୁ ସବୁ ଧୁଇ ଧୁଆ କରି ଏଖା ନେସୁଁ। ତ ଇନ ତାପରେ ପାଏନ୍ ଆନ୍ଲି, ଚାଉଲ୍ ବସେଇଦେନି, ଆରୁ ତାପରେ ମୁଇଁ ଯେନ୍ ଆମ୍ ଥିଲା କିନି ସେଟାକେ ଚିପ୍ମି। ତ ଇଟା ଟିକେ ବାଦଲ୍ ବାଦଲ୍ ଟାଇପ୍ ପାଗ୍ କରୁଛେ, ତ ମୁଇଁ ଭାବୁଥିଲି ଆଜ୍ ଆମ୍ ନାଇଁ ଚିପେନା ବୋଲିକରି, ଯେନ୍ ରସ୍ ଚିପ୍ମି ବୋଲେ ଫିର୍ ଖରାପ୍ ହେଇଯିବା ବୋଲି। ତ ଇଟା କିନି ଆମ୍ ଠେସ୍ ବାଜିଛେ, ଦେଖୁଛନ୍ କିନି ଗୁଟେ ଘମେଲା ବେଟିଛୁଁ ଆମେ ସକାଲ୍ ସକାଲ୍ ଯାଇକରି। ତ ଇଟା ସବୁକେ କିନି ଯଦି ଚିପି ଦେମି ବୋଲେ ଖରାପ୍ ହେଇଯିବା, ନାଇଁ ଚିପ୍ମି ବୋଲେ ଫିର୍ ଖରାପ୍ ହେଇଯିବା, ଏନ୍ତା ଭାବି ଭାବି କରି ଲାଷ୍ଟକେ ମୁଇଁ ଭାବଲି ନାଇଁ, ରସ୍କେ ଚିପି ଦେସି, କାଲ୍କେ ବହୁତ୍ କାମ୍ ହେଇଯିବା। ଫିର୍ आज करो सो कल कर, कल करो सो परसों, ଏନ୍ତା ନାଇଁ କରେ ନା, कल करो सो आज कर, आज करो सो अभी, ଏନ୍ତା ଭାବନି। ତ ତାପରେ ଆମ୍କେ ମୁଇଁ ଇଟା ସବୁ ମାନେ ଚିପି ଦେସି, ଆରୁ ମାନେ ସେ ଚୁପା ଆରୁ ଗୁଟଲି ଅଲଗା ଅଲଗା କରି ଦେଇକରି ସେ ଗୁଟଲିକେ ଆରୁ ଆମ୍ର ରସ୍କେ ସବୁ ବାହାର୍ କରି ପକାମି। ତ ଇନ ଆମର୍ ବେଙ୍ଗଟି ବି ଆସ୍ଲେ ଆର୍ ହେଲ୍ପ କରୁଛନ୍ ମୋର୍। ତ ଇନ କେତେ ସେ ପାଏନ୍ ଥିଲା ଦେଖ, ସବୁ ପାଏନ୍କେ ଏବେ ଚିପ୍ମି। ତ ମୋର୍ ଗୁଟେ କ୍ୱେଶ୍ଚନ୍ର ସତେ ଆନ୍ସର୍ ଦେବେ, ହେଇଟା ହିଁ ମୋର୍ ମନରେ ବହୁତ ବେଲୁ ଚାଲିଥିଲା, ତ ବହୁତ ଦିନୁ ଚାଲିଥିଲା ଆକ୍ଚୁଆଲି। ଇ ଉପରେ କିନି ଆମର୍ ପଡ଼ାରେ ବି ମୁଇଁ ଡିସ୍କସନ୍ କରିଥିନି, ଲାଷ୍ଟକେ ଆସିକରି ୟୁଟ୍ୟୁବ୍ରେ ବି ଡିସ୍କସନ୍ କରିଥିଲି। ସେନ ବି ମତେ ଆନ୍ସର୍ କିଛି ନାଇଁ ମିଲିଥିଲା। ମାନେ ଲୋକର କିନି ନଜରିଆ ବଦଲି ଯାଏସି କି ଲୋକମାନଙ୍କର କାଣା ବ୍ୟବହାର ବଦଲି ଯାଏସି, ତ କେଁଥିର୍ ଲାଗି ଏନ୍ତା ହେସି ଯେ ମୁଇଁ ନାଇଁ ବୁଝି ପାରଲି। ତ ହେଥିର୍ ଲାଗି ଏଖା ତ ସବୁ ଆମ୍କେ ମାନେ ଚୁପା ମନକେ ଚାଛି କରି କିନି, ତାପରେ ଇଟା ରସ୍କେ କିନି ଯଦି ହାତେ ଚିପବ ବହୁତ ଟାଇମ୍ ଲାଗ୍ସି। ଠେଙ୍ଗାତି କୁବି ଦେଲେ ହେସି ଯେ କିନି ମୁଇଁ ଠେଙ୍ଗାଟେ ଆର୍ କେତେ ବାହାର୍ କରମି ବେନି, ଠେଙ୍ଗା ନି ବାହାର୍ କରନି। ସେ ଆଲୁ ଚଁଛାରେ ଯେନ୍ ଦରଦରା ଥିସି କିନି, ସେ ଦରଦରାଟା ଏନ୍ତା ସେନ କୁରି କୁରି କରି ସବୁ ସିରସିରା ଚିପିଦେନି, ଜଲ୍ଦି ସରିଗଲା ବଲ ତ। ତାପରେ ଜୁଏ ଧରାନି, ଇନ ମାଚିସ୍ ସରି ଯାଇଥିଲା, ଫିର୍ ଗୁଟେ ମାଚିସ୍ ଆନି ଗଲି ଆର୍ ଜୁଏ ଧରାନି। ତାପରେ ଏବେକା ରାନ୍ଧମି, ମାନେ ଭାତ୍ ତ ହେଇଯାଇଛେ, ବସ୍ ପହେଲା ଖିରି ଟିକେ ବନାସି। ଭୋକ୍ ଲାଗଲା ନା, ଇଟା 11, 11:30 ଏନ୍ତା ହେଇଥିଲା ନା ବଲ ତ। ବାକି ଦେବ୍ ନି ଆସିଥିଲେ ତ ଟାଇମ୍ ବି ଆମର୍ ପାଖେ ଏଭେଲେବୁଲ୍ ଥିଲା। ତ ପହେଲା ମୁଇଁ ଖିରି ଟିକେ ବନାନି ବଲ ତ, ନଡ଼ିଆ କୁରା ଆର୍ କିସମିସ୍ ଆରୁ ଯେନ୍ ସୁଜି ନେକା ହେଟା ଦେଇକରି। ତ ପହେଲା ତେଲ୍ ଟିକେ ଦେଇକରି ଅଳ୍ପ ଟିକେ ସୁଜିକେ ଭାଜି ଦେନି, କାରଣ ଆୟୁ କିନି ନାଇଁ ଥିଲା, ସେ ଯାଇଛେ ପ୍ରହରୀ ଦେଖବାର୍ ଲାଗି। ଆମେ ବି ଆର୍ ଛନକେ ଯିମୁ, ତ ଏବେ ନାଇଁ ଯାଉଁ, ନେକ୍ସଟ ଭିଡିଓ ଆପଣମାନଙ୍କୁ ଦେଖବାର୍ ଲାଗି ମିଲବା। ତ ଆମର୍ ଇ ପାଖେ କିନି ପ୍ରହରୀ ହଉଛେ, 16 ପହରୀ, ତ ସେଟା ଦେଖି ଯାଇଛେ ଛୁଆମାନଙ୍କର ସଙ୍ଗେ ମିଶିକରି। ତ ହେଥିର୍ ଲାଗି ମୁଇଁ ବସ୍ ଅଂଶିକା ଆର୍ ମୋର୍ ଲାଗି ବସ୍ ଟିକେ ବାଗି ଖିରି ବନାମି। କିସମିସ୍ ଆର୍ ନଡ଼ିଆ କୁରାକେ ବି ଦେଇକରି କିନି ଭାଜି ଦେନି। ଭାଜି ଟିକେ ହେଲା ପରେ କିନି ଇନ ଦେନି ଚିନି, ଯେତେ ବି ଲାଗ୍ବା ଆମକେ ଚିନି ଦେନି। ତାପରେ ମାନେ ଟିକେ ଭଲସେ ସେ ଯେନ୍ ଲାଲୁଆ ହେଇ ଆସ୍ଲା କିନି, ତାପରେ ଯାଇକରି ମୁଇଁ ଚିନି ଦେନି। ଆରୁ ପାଏନ୍ ଦେଇଦେମି ବୋଲ ତ, ବନେ ଟିକେ ଗୁଟେ ଗ୍ଲାସ୍ ଏନ୍ତା ପାଏନ୍ ଦେଇଦେନି, ମାନେ ବଡ଼୍ ଗ୍ଲାସ୍ରେ ଗୁଟେ ଗ୍ଲାସ୍ ପାଏନ୍ ଦେନି। ଆଉ ଇଟା ଟିକେ ଡବକିବା ଲାଗି ଛାଡ଼ିଦେନି, ତ ବହୁତ ଟେଷ୍ଟି ବନିଥିଲା ଜାନିଛ। ନୁନ୍ ଟିକେ ବି ଦେଇଥିନି ବୋଲ ତ, ଆରୁ ବହୁତ ଟେଷ୍ଟି ବନିଥିଲା। ତ ତାପରେ ଇନ ମିର୍ଚା ନୁନ୍କେ ରୁଚ୍ମି। ଆରୁ ଆଏଜ୍ କିନି ଗଲା ଥର ଯେନ୍ ବନେଇଥିନି ମୁଇଁ, ସେଟା ଚିନି ଦେଇକରି ମିଠାଟା ବନେଇଥିନି। ଆଏଜ୍ କିନି ଖଟାଟା ବନାମି, ଖଟା ମାନେ ଖଟା ଖଟା ରାଗ୍ ରାଗ୍ ଲାଗୁଥିବା ହେନ୍ତାଟା ବନାମି। ମୁଇଁ ଭାବିଥିନି କିନି ଏଟା ସେ ଆମ୍ ରସ୍କେ ପାଗ୍ମି ଆମ୍ ସାଙ୍ଗେ ବୋଲିକରି, ଲେକିନ୍ ଆମର୍ ତ ଆମ୍ ହିଁ ନାଇନା, ତ ରସ୍ ସାଙ୍ଗେ ପାଗ୍ମି କାଣାକେ? ତ ଇନ ଖିରି ହେଇଗଲାନା, ମାନେ ପାନିଆ କରିଥିନି କିନି ହେଥିର୍ଲାଗି, ଆର୍ ବେଶୀ ଟିକେ ପାନିଆ କରିଛେଁ, ଭଲ୍ ଲାଗ୍ସି ତ ହେଥିର୍ଲାଗି। ମୁଇଁ ଆଗେ ନାଇଁ ଖାଉଥିନି, ଏବେ ଖାଉଛେଁ। ତ ତାପରେ ଇନ ବସେଇଦେନି, ଆର୍ ଯେତେବେଲେ ବସେଇ ଦେଇକରି ଯାଇଥିନି କିନି ମୁଇଁ ଇଟା ରୁଚ୍ବା ଲାଗି, ତ ତବା ଗଞ୍ଜେ, ସେଟା ବି ଷ୍ଟିଲ୍ରଟା, ତ ତଲି ଧରି ଯାଇଥିଲା। ମୁଇଁ ଯେନ୍ତା ଆସିନି ଟିକେ ଘାଣ୍ଟି ଦେସି ଯେ ତଲି ଧରି ଯାଇସି। ତାପରେ କଢ଼େଇ ଆନ୍ନି ଆର୍ କଢ଼େଇରେ ବସାନି। ଇଟା ହିଁ ଆମର୍ ଘରତି ବଡ଼୍ କଢ଼େଇ ଅଛେ। ଆର୍ ସୁରମା ଗଞ୍ଜ କିନି ଆରୁ କଲା କରବାର୍ ଲାଗି ମତେ ମନ୍ ନାଇଁ ଲାଗ୍ଲା, ତ ହେଥିର୍ଲାଗି କଢ଼େଇରେ ଏକା କରୁଛେଁ। ତ ବସ୍, ସେଟା ଥିଲା କଥା। ଆର୍ ଇନ ନୁନ୍କେ ଆର୍ ମିର୍ଚାକେ ଦେଇକରି ମାନେ ଡବକିବାର୍ ଲାଗି ଛାଡ଼ିଦେସି, ପାଏନ୍ ଅଟ୍ବା ବଲ ତ। ନାଇଁ ଠକବାର୍ ରେ, ମୁଇଁ କୁକରା ଦି ଠକମି। ସବ୍ ଆମ୍ ଗଛେ ଦେଖ, ଆମ୍ ବେଟୁଛନ୍। ଆମେ ବି ଆମ୍ ବେଟି ଯାଏତୁ ବଲ ତ, ଲେକିନ୍ ଏଛେନ୍ ଆମ୍ ତ ଶୁଖା ହେଇଛେ, ଶୁଖାମି, ବର୍ଷା ହେଇଛେ, ଘାଏ ତ ଗଞ୍ଜ ପୁଡ଼ି ଗଲାନା। ଷ୍ଟିଲ୍ ଗଞ୍ଜ ଟିକେ ତ ପୁଡ଼ି ଯାଏସି। ତ ଘରକେ ଯାଉଛୁଁ କାଏଁ ଯେ ଚାଲି ଚାଲି ଆମେ। କୁଆ କିରୋସିନି ପେଟ୍ରୋଲ ଯାହା ଦେଖା ପାଇଲେ ଦାନ୍ତେ ଦି ଦଉଛେନ୍, ଲେକିନ୍ ଫିର୍ ବି ନି କମୁଛି। ନି ନା, ଖୁବ୍ ଝୁକା ନି କରବା। ଆର୍ ନାନୀ କହୁଥିଲା ବୋଲେ ତ, ତାକେ ବି ଦାନ୍ତ ଦୁଖୁଥିଲା ଯେ, ହଁ, ଗଲା କେନ୍ ଟିକେ ଯେ ସେନ କିନି ଔଷଧ ଦେଲା କି ଛାଡ଼ିଗଲା ବୋଲିକରି କହୁଥିଲା। ତ ମୁଇଁ ବି ଆଜ୍ ଆସିଲେ ଦୀପକେ କହେମି, ଆରୁ ଆମେ ବି ଯିମୁ କିନିକି କାଣା ଅଛି ବୋଲିକରି ବୋଲେ ତ, ଆମର ବି ପାସେ ଏଖା ଦୁଆଝେର୍ ବୋଲିକରି। ତ ବସ୍, ସେଟା ଥିଲା କଥା। ଆମେ ଚାଲ ଖିରି ଖାଏମା। ଦେଖୁଛନ୍ ତ କେତେ ବତରେ ଡବକୁଛେ, ପୁରା ଭର୍ତ୍ତି ହେଇଯାଇଛେ କିନି। ତ ଏଇଟା ଟିକେ କାଢ଼ବାକେ ପଡ଼ବା ଏନ୍ତା ଲାଗୁଛେ, କେନ୍ତା କରସି ଯେ ବୁଆକୁ, ଭର୍ତ୍ତି ହେଇଯାଇଛେ ପୁରା, ଯେତେ ବତରେ ଛିଟକିସି ଯେ କିନି କହନି ନା। ତାପରେ ମୁଇଁ ଟିକେ ଖାଇ ପକାସି, ଅଂଶିକାକେ ଧରି ଆନି ଯାଇଥିନି ଖାଏମୁ ବୋଲିକରି। ତାପରେ ଇନ ଆମର୍ ନନୀ ଆସିଥିଲେ, ଆମର୍ ନନୀ ସାଙ୍ଗେ ଟିକେ କଥା ହଉଥିନି, କାଣା କଥା ହଉଥିନି ମତେ ସୋର୍ ନାଇଁ ନା। ତ ବସ୍, ହେନ୍ତା ଟିକେ କଥା ହେଇ ହେଇ କରି ଖାଇ ପକାଲି, ବହୁତ ଟେଷ୍ଟି ଲାଗୁଥିଲା। ଆରୁ ସବୁ ଖାଇଦେନୁ ଆକ୍ଚୁଆଲି, ଆରୁ ଆୟୁକେ ବି ନା ରଖିଦେନୁ, ସେ କେତେବେଲେ ଆସ୍ବା କିଛି ହିସାବ ନାଇଁ ନା କିନି, ହେଥିର୍ ଲାଗି। ତାପରେ ଇଟା ଦେବ୍ ଆସିଥିଲେ ନା, ତ ସେ ଆଡ଼ୁ କିନି ଆନିକରି ଆସିଥିଲେ ଯେନ୍ ପେପ୍ସି ବାଲା 1 ଟଙ୍କିଆ ବାଲା ଯେନ୍ ନାଇଁ କେଁ, ସେ ଜରି ବରଫ ନାଇଁ କେଁ, ତ ହେଟା ଆନିଥିଲେ। ତ ମୁଇଁ କହୁଥିନି, ଇ ବାଦଲ ପାଗରେ କାଁ କାଜେ ଆନୁଛ, ଇ ଛୁଆମାନକେ ଖାସି ସର୍ଦି ଧରାବା ଲାଗି କେଁ ଯେ? ସେ ବୋଲଛନ୍ କିନି ଖରା ଆର୍ କରବା କି ନାଇଁ କରେ ନା ବୋଲି। ତ ଆମେ ସକାଲୁ ଟିକେ ତୁତୁ ମେମେ ହେଇଯାଇଥିଲା କିନି, ସେଥିର୍ଲାଗି ମୁହଁକେ ଫୁଲେଇଛନ୍। ମୁଇଁ 36 ଥର କଥା ହେଲା ପରେ କିନି ପଦେ ହୁଁ କରିକିରି ଜବାବ ଦେଲେ, ହେଥିର୍ଲାଗି ମୁଇଁ ଭଏସ୍ ଓଭର୍ ଦେଇଦେନି ସେ ଜାଗାତି। ସୁନାବାର ଆର୍ କାଣା ଦରକାର ଅଛି ବେନି ଆରୁ। ତାପରେ କିନି ଇନ ଦେଖୁଛନ୍ ପୁରା ଚାରିଆଡ଼େ କେତେ ବତରେ ଛିଟକି ଯାଇଛେ। ତ ଇନ ଆସ୍ଲା ପରେ କିନି ମୁଇଁ ଆରୁ କାଣା କରତି କହ ତ, ଇଟା ହେଇ ବି ନାଇଁ ଥିଲା, ଫିର୍ ବି ଟିକେ ବାକି ଥିଲା ତାଲି, ଆର୍ ଧରତ୍ ଧରତ୍ କିନି ଉତରେ ପକାନି, ଆର୍ ଆଲୁ ଟିକେ ଭାଜି ପକାନି। କେନ୍ତା କରବ କହ, ଆସ୍ଲେ ନା ବେଲକେ ତ ଜଲ୍ଦି ଆଲୁ ଟିକେ ଭାଜି ଦେସି ହୁଏନି। ତ ଇନ କଢ଼େଇ ବସାନି, କଢ଼େଇ ବସେଇ କରିକିନି ତେଲ୍ ଟିକେ ଦେଇଦେନି। ଆଲୁ ତିନିଟା ଆନିଛେଁ, ତ ତିନିଟା ଆଲୁ ନାଇଁ ବି ଭାଜେଁ, ଆମେ ତ ଅଛୁଁ ଦୁଇ ଲୋକ୍, ତ ଦୁଇଟା ଆଲୁ ଭାଜିଲେ ହେଇଯିବା। ଚାର୍ ପିସ୍ ଖାଇଲେ ତ ହେଇଯାଉଛେ କହ। ତ ବସ୍ ଭାତ୍ କରିଛେଁ, ଭାତ୍ ତି ଆଲୁ ଭଜା, ସେଟା ବି କିଛି ତୁନ୍ ନାଇଁ ଥାଇ, ସବୁ ପୁଟଲ୍ ଥିଲା, ଭେଣି ଥିଲା, ସିମଲା ମରିଚ୍ ଥିଲା, କେତେ ସାରା ଶାଗ୍ ତୁନ୍ ଥିଲା, ବାକି ସବୁ ନେଇକରି ପଲାସନ୍, କିଛି ରଖିଦିଅନ୍ ନାଇଁ, ହେଥିର୍ ଲାଗି କିନି ଆଲୁ ଟିକେ ଭାଜି ଦଉଛେଁ। ଯେନ୍ତା ଲୁକେ ହେନ୍ତା କହେସି ମୁଇଁ। ମୁଇଁ ରଖ୍ମି ବେଲେ କିନି ସକାଲେ ରଖ୍ବ ନା ବଲବେ, ସକାଲ୍ ସକାଲ୍ ଲୋକର୍ କାମ୍ କେତେ ସାରା ଥିସି କହ। ତାପରେ ଚୁଆଁ ଶାଲ୍କେ ନେନି, ଧୁଇକରି ଆନ୍ଲି, ତେଲ୍ ପୁରା ଗରମ୍ ହେଇଯାଇଥିଲା ନା, ତାପରେ ସେନ ଝପେଇ ଦେନି, ଆର୍ ହେଟା ଟିକେ ଥଣ୍ଡା ହେବାର୍ ଲାଗି ଛାଡ଼ି ଦେଇଛେଁ। ଥଣ୍ଡା ହେଲା ପରେ ଯାଇକରି ହେଟାକେ କିନି ହିଆଡ଼େ ସୁଖାମି, ମାନେ ତଲେ ସୁଖାମି, ଆଜ୍ ନନୀ ଘର୍ ଉପରକେ ନାଇଁ ନିଆ ନା। ବାଦଲ୍ ବାଦଲ୍ ପାଗ୍ କରୁଛେ କିନି, ପାଏନ୍ ପୁନା ମାରଲେ ଘର୍ ଭିତରେ ଭରି ଦି ହେବା କିନି, ହେଥିର୍ ଲାଗି ଛୋଟ୍ଟା ଖଟ୍ ଅଛି ଯେନ୍ ଆମର୍ ନାଇଁ କେଁ, ହେ ଛୋଟ୍ଟା ଖଟ୍ରେ କପଡ଼ା ଦେଇକରି ସୁଖାମି। ଆର୍ ଜରି ଦେଇକରି ସୁଖାଲେ ଜଲ୍ଦି ନାଇଁ ସୁଖେ କହ। ଆର୍ ସିଆଡ଼େ ଆମ୍କେ କେତେ ବତରେ ଖାଇ ଦଉଛନ୍ ଦେଖନୁ। ତ ମାନେ ଆମର୍ ଆଖେ ପାଖେ ଯେନ୍ ବତରେ ଆମ୍ ହେସି କିନି, ଆମେ ମାନେ ସବୁବେଲେ ଖାଇଲେ ବି ନାଇଁ ସରେ ଜାନିଛ। ଆମର୍ ହେନ କିନି ମିଲୁ ବି ନାଇଁ ଥିଲା। ଏନ୍ତା ଆମ୍ ଯଦି ଘିନି ଆନ୍ମୁ ବେଲେ 10 ଟଙ୍କା ଦେଇକରି କେଜି ଆନ୍ମୁ ବେଲେ କିନି ସବୁଲୋକ୍ ଗୁଟେ ଗୁଟେ ଖାଉଥିନୁ, ଆର୍ ବଡ଼୍ ବଡ଼୍ ଆମ୍ ଆନ୍ଲେ କିନି ପିସେ ପିସେ ଖାଉଥିନୁ। ଇନେ ଜେଡ଼େ ଜେଡ଼େ ଆମ୍କେ ଆମେ ଗୁଟେ ଗୁଟେ ଲୋକ୍ ଖାଇଦେସୁଁ ଯେ। ଏବେ ଇନ ଅଛେ ବୋଲିକରି, ହେନ ନାଇଁ ଥିଲା ବୋଲିକରି। ଆମର୍ ଆମ୍ବୁରେଇ ଥିଲା, ବାକି ଆମେ କେବେ ବି ବେଟି ନାଇଁ ଯାଉଥିନୁ। ଆମେ କାଣା ଆମର୍ ଘଣ୍ଟିଆପଡ଼ାର୍ କିଏ ବି ବେଟି ନାଇଁ ଯାଉଥିଲେ, ଏନ୍ତା ଯଦି ଧୁକା ଗଡ୍ଡି ଦେଲେ ବଲ ତ। ଆରୁ ଆମେ ଛୋଟ୍ ଛୋଟ୍ ଥିଲା ବେଲେ ଯାଉଁ, ଲେକିନ୍ ଛୋଟ୍ ଥିଲା ବେଲେ କେନ୍ ଲୋକ୍ ଆମ୍ ବେଟି ପାର୍ସି? ଆମର୍ ଭାଇ ଲୋକ୍ ତ ନାଇଁ ବେଟି ପାରେ ବାବୁ, ସତ୍ କହେଲେ ହେବା। ତ ବସ୍ ସେଟା ଥିଲା କଥା। ଲେକିନ୍ ମଜା ଲାଗ୍ସି ନେ, ଯେତେବେଲେ ଆମ୍ ବେଟି ଯିବ ନେ ଗାଁ, ବହୁତ ମଜା ଲାଗ୍ସି। ଆଉ ମଝିଆ ମା ଘର୍ ଗଛ୍ ଗୁଟେ ଥିଲା, ସେନକେ ଗୁଟେ ଅଧେ ବେଟି ଯାଉଁ। ଆର୍ ହେନ କିନି ସବୁ ଜଗସନ୍, ଯାର୍ ଯାର୍ ବରେଇକେ ସେ ସେ ଲୋକ୍ ଜଗସନ୍, ଯେନ୍ ପାରଲେ ସେ ବେଟି ଗଲା, ହେନ୍ତା ନାଇଁ। ଆମର୍ ଇନ ଯେନ୍ତା ପରିଥିସି ନାଇଁ କେଁ, ହେଟା ଆମର୍ ସବୁ ଗଛ୍ ନାଇଁ, ସେ ଲୋକର୍ ଗଛ୍ ଏ, ବାକି ଫେର୍ ବି ଆମେ ଦେଖ କେତେ ଆମ୍ ବେଟି ବେଟି କରି ସୁଖଉଛୁଁ। ଆମର୍ ହେନର୍ ବାଗି ହେଲେ କିନି ଜଗତେ ସବୁ ଲୋକ୍, ଆର୍ ଆମର୍ ହେନ ଜଗସନ୍ ବି। ତ ଇନ ତାପରେ ଆଲୁଥି ମସଲା ପାଉଡର୍ ଟିକେ ଆର୍ ହଲ୍ଦି ପାଉଡର୍ ଟିକେ ଦେଇଦେନି, ଆରୁ ନୁନ୍ ଆଗୁଲ୍ ଦେଇଥିଲି ନା। ତାପରେ ଟିକେ ଭାଜି ହେବାର୍ ଲାଗି ଛାଡ଼ିଦେନି। ଟିକେ ଭାଜି ହେଲା ପରେ ତ ରେଡି, ଆର୍ କାଣା ତାହେଲେ। ତ ବସ୍ ସେଟା ଥିଲା କଥା। ନେକ୍ସଟ ଭିଡ଼ିଓରେ ଆପଣମାନଙ୍କର ସାଙ୍ଗେ ଦେଖା କରମି। ଭିଡ଼ିଓଟାକେ ସାୟଦ୍ ଇନ ଏଣ୍ଡ କରବାର୍ କଥା। ତ ଏକ୍ଚୁଆଲି ଦୁଇଟା ଯାକ ସମାନ। ଯାହାର କିସ୍ମତରେ ଯେନ୍ଟା ଲେଖା ହେଇଥିସି କିନି, ଲଭ୍ ମ୍ୟାରେଜ୍ କଲେ କି ଆରେଞ୍ଜ ମ୍ୟାରେଜ୍ କଲେ ବି, ଯାହାର କିସ୍ମତରେ ଯେନ୍ଟା ଲେଖା ହେଇଥିସି, ଦୁଃଖ୍ ଭୋଗବାର୍ ଥିଲେ ଦୁଃଖ୍ ଭୋଗସି ଆର୍ ସୁଖ୍ ଭୁଞ୍ଜବାର୍ ଥିଲେ ସୁଖ୍ ଭୁଞ୍ଜସି। ହେନ୍ତା କିଛି ନାଇଁସେ ଯେ ସେ ଲଭ୍ ମ୍ୟାରେଜ୍ କରିଛେ ବୋଲିକରି ତାର୍ କିସ୍ମତ ଖରାପ୍ ଏ, ହେନ୍ତା କିଛି ନାଇଁସେ। ସେଟା ଆମର୍ ସବୁ ଭାବନା ଏ ନିକେଁ। ତ ବସ୍ ରହେସି ମୁଇଁ।